ହାଏ ଅଲ୍, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଚଲୋ ଭିଡିଓ ଷ୍ଟାର୍ଟ କର୍ମା। ଭିଡିଓ ଲାଷ୍ଟ ଯାକେ ଦେଖବ। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଏଇଟା ମୁଇଁ ରେଡି ହେଇକରି ବାହାରି ଗଲିନ ଗୁଟେ ବିହାଘର। ଡ୍ରେସ୍ ପିନ୍ଧିଛେ, କାଏଁ ନା ମୁଇଁ ମୋର୍ ମା ଘରନେ ଅଛେ, ମୁଇଁ ଟିକେ ଡ୍ରେସ୍ ପିନ୍ଧିଛେ। ଶାଶୁ ଘରନେ ଗଲେ ହେଇ ଶାଢ଼ୀ ଆଉ ଓଢ଼ନା ଦେବ। ତ ଆମର୍ ଇଦିନୁ କାର୍ଡ ଆସିଛେ, ତ ମୁଇଁ ଯାଉଛେଁ ବିହାଘର, ମୋର୍ ମା ନାଇଁ ଯିବା। ଝିଆ କହେଲା ବେଲେ ଏଇଟା ମୁଇଁ ବିହାଘର ରେଡି ହେଇକରି ବାହାରିଲିନ। ସେଠି ମୋର୍ କାକି ମାନେ ଆସୁଛନ୍, ନିହା ଆସନ୍, ରେଡି ହଉଛନ୍। କଲ୍ ନାଇଁ, ଯାଇଥିଲି ଡାକବାର୍ ଲାଗି। ବେଲେ ରେଡି ହଉଛୁ, ନିହା ସାରୁଙ୍କୁ କହିଲେ ବେଲେ ଆସବ ମତେ ଡାକବ କହିଲି। ତ ଚାଲ ଆମର୍ ଇଆଡ଼ର ବିହାଘର ଟିକେ ଦେଖବ, ଆମେ ଯେନେ ଯାଉଛୁ ଯେ, ତ ଲାଷ୍ଟ ଯାକର ଭିଡିଓ ଦେଖୁଥିବ। ଆଉ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବ। ତ ଚାଲ। ତ ଏଇଟା ଆମେ ବାହାରଲୁ, ମତେ ଡାକଲେ ଏଇଟା ଚାଲ୍ ବୋଲିକରି। ଥରେ ବାହାରଲୁ, ଏଇଟା ମୋର୍ ବଡ଼ ମା ଦୁଇଟା, ମୋର୍ କାକି ଘରେ ନି ଗଲେ। ତ ପହଞ୍ଚି ଗଲୁ ସେ ଗାଁକେ, ଚାଲି ଚାଲି ଗଲୁ। ଦେଖ, ଏଇଟା ବରତିଆ ଗାଡ଼ି ଆସୁଛେ, ଠିକ୍ ଟାଇମ୍ ତେ ଆମେ ପହଞ୍ଚିଲୁ। ତ ଦେଖ, ବରାତି ବାଲେ ଆମକୁ ବି ଦେଖୁଛନ୍, ଆମେ ବି ଦେଖୁଥିଲୁ ତାହାକୁ। ଭଲଟା ବରାତି ଗାଡ଼ି ଥିଲା, ଏତେ ଲୋକ୍ ମାନେ ବସିଥିଲେ। ଆଉ ସେଦେ ଗୁଟେ ଗାଡ଼ି ଆସୁଛେ, ତାର୍ ପଛେ ବି ଗାଡ଼ି ଆସୁଛେ, ଛଅ ସାତଟା କେତେ ଗାଡ଼ି ଆସ୍ଲା। ତ ଚାଲ, ଗାଡ଼ି ଗୁଡ଼ାକେ ଟିକେ ଦେଖିବ କହିଲେ, ଡୁଙ୍ଗି ଡୁଙ୍ଗି ଆମକୁ ଦେଖୁଛନ୍। ତ ଫେର୍ ଚାଲତେଲ୍ ଚାଲତେଲ୍ ଯାଉଛୁଁ, ଗାଡ଼ି ପାର୍ ହେଇଗଲା ଆମର୍ ନୁ, ହସା ଲାଗିଗଲା ଟିକେ। ଏଇଟା ଦେଖୁଥିଲେ ଟିକେ ହସା ଲାଗ୍ସି ନା, ତାପରେ ଡୁଙ୍ଗି ଡୁଙ୍ଗି ଦେଖିଲେ। ଫିର୍ ସେ ଗାଡ଼ି ଆସ୍ଲା, ଦେଖ ଏଇଟା ବରାତି ଗାଡ଼ି ଏ, ହେନ୍ତା ଦେଖୁଥିସନ୍ ଲୋକ୍ ମାନେ। ତ ଦେଖ, ଆମେ ଯେନେ ବିହାଘର ଯାଇଥିଲୁ, ସେ ଜଙ୍ଗଲ ମୁଡ଼ି ଘର୍ ଅଛେ। ତ ଦେଖ, ଏନେ ପୁରା ବଢ଼ିଆ ମୁଡ଼ା ବୋଲସନ୍ ନା, ତ ମୁଡ଼ା ଗୁଟେ ଅଛେ। ଦେଖ, ଏନ୍ତା ରାସ୍ତା ଥି ଗଲୁ। ତ ଦେଖଉଛେ ମୁଇଁ ଟିକେ ଝଲମଲ ହେତିଲ୍। ପାଏନ୍ ଦେଖ, ପୁରା ବହୁତ ଫଟିକ୍ ଥିଲା, ପୁରା ସୁନ୍ଦରଟା ଥିଲା। ରାସ୍ତା ଟିକେ କାଦୋ ହେଇଥିଲା, କାହିଁକି ନା ପାଏନ୍ ବର୍ଷୁଛେ, ସେଥିର୍ଲାଗି ଦେଖ ରାସ୍ତା କାଦୋ। ତ ଏଇଟା ପହଞ୍ଚି ଗଲୁ କନିଆ ଟୁକେଲ୍ ଘର୍, ଟୁକେଲ୍ ବିହା ହଉଥିଲା। ଦେଖିକରି ତ ଜାନିଥିବ ଗାଡ଼ି ଆସିଥିଲା ବେଲେ। ତ ପହଞ୍ଚିଗଲୁ, ଏଇଟା ଫାଷ୍ଟ ଗେଟ୍ଟେ। ତ ଏଇଟା ଢୁକୁଛୁ ଆମେ ମାନେ ଭିତରକେ। ତ ଦେଖ, ଡେକୋରେସନ୍ ଟିକେ ଦେଖି ପକ କେନ୍ତା କରିଛନ୍ ଯେ। ଟିକେ ଥଣ୍ଡା ଥଣ୍ଡା ହେଇଯାଇଛେ। ଏଟା ଲୋକ୍ ମାନେ ଠିଆ ହେଇଛନ୍, ଆମେ ବି ଗଲୁ ସେ ସାଇଡ୍ ନ, ଚପଲ ରଖଲୁ। ଏଟା ଦେଖ, ଚପଲ ରଖିଦେଲୁ। ତାର୍ ବାଦ୍ ଏଟା ଠାଡୁଚା କରୁଛନ୍, ଏନେ ଗୋଡ଼ ଧୋଉଛନ୍। ଏଟା ଗୋଡ଼ ଧୋଇଲେ, ଜୁହାର କଲୁ। ଆଉ ସିଆଡ଼େ ଗଲୁ ଭିତର ଆଡ଼େ। ଏନେ ଲେଖଉଛନ୍ ତ ଆମର୍ ନାଁ ଏନେ ଆମେ ଲେଖିଦେଲୁ। ଟିକେ ଅନ୍ଧାର ଥିଲା। ତେନୁ ଏଟା ବାହାରି ଗଲୁ, ଏନେ ଠାଡୁଚା ଦେଖୁଛୁ। ଯିଏ ଯେ ଲେଖାବାର୍ ଥିଲା ଏନେ ଲେଖିଦେଲେ, ଆଉ ଯାହାକେ ଯାହାକେ ଦେବାର୍ ଥିଲା ଏନେ କାଣା କାଣା ଦେସନ୍ ଯେ ଦେଲେ। ସେନୁ ତାର୍ ବାଦ୍ ବହୁତ ଟାଇମ୍ ଗଲେ, ଏଟା ଖାଇ ବସିଥିନୁ। ଦେଖ, ସଭେ ଖାଇ ବସିଥିନୁ, ଖାଇ ନି ଦେଇଥିଲେ ନୁ, ମାନେ ଖଲି ଚିନି ବାଟୁଥିଲେ, ଏବେ ଟିକେ ଷ୍ଟାଇଲ୍ ମାରି ପକାଲୁ ଏଟା ଆମେ ଏରା। ତ ଏଖେନ୍ ଆମକେ ଖଲି ଦେବେ, ସେନୁ ଭାତ୍ ଖାଏମୁ। ଦେଖ, ଭାତ୍ ତୁନ୍ ସବୁ ଦେଇ ସାରିଲେନ, ଖଟା, ଦାଏଲ୍, ଖିରି ଆଉ ମାଂସ ଥିଲା। ସେଟା ଆମେ ଖାଇ ସାରଲୁ। ତାର୍ ବାଦ୍ ଟିକେ ଚାଲ୍ ଭିଡିଓ ଟିକେ କରିଦେବୁ, ମୋର୍ ବହେନ୍ ଗୁଟେ କହିଲି ଟିକେ ଭିଡିଓ କରିଦେଲେ। ଦେଖ, ଚାଲତେଲ୍ ଚାଲତେଲ୍ ଟିକେ ଡିଜାଇନ୍ ମାରତେଲ୍। କାଁ କରବ, ରିଲ୍ସ ପାଗଲ, ଭିଡିଓ ପାଗଲ। ତ କେତେ ଛେଲ୍ ଥିଲା ତାକର୍ ଘର୍ ନେକା, ପୁରା ବହୁତ। ବାକି ମୁଇଁ ତିନିଟାକେ ଭିଡିଓ କଲି। ଆଉ ପାଏନ୍ ଦେଖ କେତେ ସୁନ୍ଦର ଅଛେ। ଏଇଟା ଦେଖ, ବରତିଆ ନାଚୁଛନ୍ ପୁରା ହଲି ଝୁଲି କରି ପିଲାମାନେ। ଏନେ ଭେଟିଥିଲି ମୋର୍ ବହେନ୍ ମାନଙ୍କୁ, ହାଏ କରିଦିଅ କହିଲି। ମତେ କହିଲେ, "ଦିଦି, ଆମେ ତୁମର୍ ଭିଡିଓ ଦେଖସୁଁ," କହିଲେ, "ଭଲ୍ ଲାଗ୍ସି," କହିଲେ। ବୋଇଲେ, "ଚାଲ ତମେ ଭିଡିଓ ଗୁଟେ ସର୍ଟ ନେଇଯାଉ," କହିଲି। ଏଟା ନାଚୁଛନ୍ ଦେଖ। ଭଏସ୍ ଓଭର୍ ହେଇଥିଲା ଦଉଛେଁ, କପିରାଇଟ୍ ଆସ୍ବା, ତ ତମେ ଏନ୍ତା ଦେଖି ପକ। କେନ୍ କେନ୍ତେ ଟିକେ ଟିକେ ଛାଣବି ଦେଖବ। ଆମେ ମାନେ ନାଚୁଛୁଁ, ଟିକେ ଦେଖି ପକ ଏଇଟା। ଛୁଆରା ସାଙ୍ଗେ ମୁଇଁ ବି ନାଚି ଲାଗୁଥିଲି ଟିକେ ଟିକେ। ଦେଖ, ବିହାଘରନୁ ପଲେଇ ଆସ୍ଲୁ। ଏଇଟା ପୁରା ଦେଖ କେନ୍ତା ପୁରା ଅନ୍ଧାର କରିଦେଲାନ, ପୁରା ଅନ୍ଧାର। ପାଏନ୍ ବର୍ଷବା। ଟାଇମ୍ ହଉଛେ 6:16, ପୁରା ଅନ୍ଧାର। ଲାଇନ୍ ବି ପଲେଇ ଗଲାନ ଆମର୍ ଗାଁ ଆଡ଼େ।